ଚାଲ୍ ଯିମା। ଚାଲ୍ ଯିମା। କାହା ଘର୍? ରାଧାର ଘର୍। ବେଲେ କେତେ ଟଙ୍କାରେ ପଟେଇଛୁ? ଯେତେ ଟଙ୍କା ପଟାଲେ ତତେ କାଣା କରବାର ଅଛେ? ଓ, ସଜେ ଯିବି ନା। ହଏ ଗୋ, ସାଙ୍ଗ ଦେବୁ, ମଝା ରାତି ଟୁକେଲ ଗୁଟେ ଯିମି କ୍ୟାଁ ବୋଲେ। ସାଙ୍ଗ ବେଲେ ଭୁମର ଭୂତି ନାଇଁ ଦେଲେ କେନ୍ତା କରି ଯିବି ମୁଇଁ? ଟଙ୍କା 250 ଦେମି, ଚାଲ୍। କେତେ ଶହ? ଟଙ୍କା 3500 କେ ପଟେଇଛେଁ, 250 ଟଙ୍କା ତତେ ଦେମି, ଚାଲ୍। 3500 ରେ? ହଁ। ଯେ ଏକ କାମ କରବୁ, ମତେ 3000 ଦେବୁ ଆର୍ ତୁଇ 500 ନେବୁ। ଚଲ୍ ଭାଗ। ଇ ମେହନତ କରେ ମୁର୍ଗୀ ଆର୍ ଫକୀର ଖାଏ ହେଣ୍ଡା ନାଇଁ। ଇ ମେହନତ ଯେ ମୁଇଁ କରମି ସୁଖେ ସୁଖେ, ତୁଇ ଇ ଅନ୍ଧାର ରାତି ମୁଇଁ ସଙ୍ଗ ଦେମି ଯେ ମୁଇଁ କେନ୍ତା ଲୋକ୍ ହେଇଥିମି? ତୋର କିଛି କାମ ନାଇଁ। ବେଲେ? ଯେନ୍ଟା ଖାନା ପିନା ଖାଇବୁ, ହଁ, ହଁ। ଖରା ମସିଆ ଦୁଆରେ ପଡ଼ିଥିବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ମୁଇଁ ଘରେ ଯେନ୍ ସମ୍ମି, ଯେନ୍ କାମ ପଟାମି, ମୋର୍ କାମ ଏ ସେଟା। ସେଟା ତୋର କାମ ଏ? ହଏ। ଯେ ଏକ କାମ କରବୁ ଗୋ। ହଁ। ଛାଡ଼, ଏନ୍ତିଲେ ସମାନ ବଟା କରିଦେବୁ। ଟଙ୍କା 300 ଦେମି, ସରକାରୀ ରେଟ୍ ହଁ କି ନି ହଁ? ଆଗ ଇ ତହୁଁ ଦୂତିକା ସତ୍ପରେ ଚଲିଲେ, ଚନ୍ଦ୍ରସେଣାପୁରେ ପ୍ରବେଶ ହେଲେ। ଇ ମା ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ, ଆଗ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ, ଇ ମା ରାଧାକୁ ଭେଟିଲେ ଏକାନ୍ତ ଯୁଗେ। ଓହୋ, ଦେଖି ରାଧିକା ଚଞ୍ଚଳ, ଆଗ ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର ହୋ। ସଇରେ କିଣି ମନ୍ତେ ବିଜେ କଲ ହୋ ମକର। ଇ ମା, ବଡ଼ା ଦିନ ପରେ ତମର ମୋର ଭେଟ ସାକ୍ଷାତ ଲୋ। ହେଥିର୍ ଲାଗି ବୁଟି ନାଇଁ ହେବ ବଲସି। ଏ, ଗୋଡ଼ ଦୁଇଟାକେ ଉଠେଇ ଦିଆ। ଏ ମା, ଔଷଧ ଆର୍ ପଡ଼ବା କେଁ? ଏ ମା ଗୋ, ହେନ୍ତି ନାଇଁ କରବ ନୁ ମକର। ଏ ମା, କାଁ ହେଲା ଯେ ଗୋ? ଧରି ଜୁଝେଇ ଦଉଛ ଯେ। ହେନ୍ତି ନାଇଁ ରେ ବେଡ଼ି, ହେତ୍କି ଦିନୁ ମକର ସାଙ୍ଗ ଘରକେ ଆସିଛେଁ ବୋଲିକରି ହଠାତ୍ ନାଇଁ କାଁ ଗଲି ମିଲାମିଲି ହଉଛନ୍। ଯେ ତୁଇ ମିଲାବୁ? ସେ ଗଲି ମିଲେଇ। ମକର ଆର୍ ମୁଇଁ କରି ଗୁଟେ ସାଙ୍ଗେ ଖୁନ୍ଥିନୁ ନେ। ଇ କଦଲୀ ଗଛକେ ମାଇଲି ଫକୁ ଫକ୍ କଲା, ଆର୍ ପୂର୍ବର ସାଙ୍ଗକେ ଦେଖି ମୋର୍ ଛାତିଟା ରଚ୍। ଆରେ, ଯା କହେଲ, କହେଲ ନ, ଆର୍ ଗୁଡ଼କେ କସନା ପାଏଲା ନ ରେ ମକର। କହଲ ମହଲ ଝୁରି। ଆରେ ହେଣୁଆ ଲଗା ଝୁରି। ମା, ତମେ ଖଟି ଗଲ ରେ ମକର ଗଡ଼ିଆ ଜୋରକେ। ଆର୍ ମୁଇଁ ଖଟି ଆସଲି ବରଗଡ଼ ଡିଷ୍ଟ୍ରିକ୍ଟ। କାଁ କାଁ ବସ? କଠୋମାଲକେ। ଏତେ ଦିନ ପରେ ତମର ମୋର ଭେଟ ସାକ୍ଷାତ ଆଜି। ଛୁଆ ବେଲେ ଆମେ ଦୁଇ ଜଣ କେତେ ମଜା ମଜା କଥା ମାନେ ହେମୁ ନା ହେଲୋ। ହଁ। ଛୁଆ ବେଲେ ଧର ଦୁଇ କ୍ଲାସ ପଢୁଥିନୁ, ତମେ ଖନ ଛୁଆ ଥିଲ ତା। ଆର୍ ମକର ମୁଇଁ ଅକା ବକା ଖେଲନୁ ନାଇଁ ହୋ। ଆର୍ ଯେ ଲଗା ପାରଲେ ସେ ଲଗା ଲୁଟ କରି ବସି ଦମୁ ନା। ଜହ୍ନା ନଡ଼କା ଗୁଟେ ମକରକେ ଖୁପଲା ଯେ ନାଇଁ କହ। ମତେ ସାବଲି କଣ୍ଟା ତିନଟା ଖୁପିଥିଲା। ମକର ତ ଛୁଆ ବେଲେ ଏନ୍ତା ଧୁଇଲ ମାନକେ କୁପା କରବେ ଏନ୍ତା ନାଇଁ ହୋ। ଏନ୍ତା ଧୁଇଲ ନ ନାଇଁ ହୋ। ଏନ୍ତା ଧୁଇଲ ଏବେ ନାଇଁ କରି ପାରବା ନା। ସେ ଟାଇମେ ମୁଇଁ ଯେନ୍ତା ଥିନି ଯେ ଚାର୍ କୁପା, ପାଞ୍ଚ କୁପା, ଛଅ କୁପା ମାରି ଦିଆ, ପୁରା କୁମ୍ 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 କୁମ୍। ମୁଇଁ ଯିମେ ଏନ୍ତା ଖାଲ କୁଡ଼ି ଦେମି, ଆର୍ ଏନ୍ତା ଢସ୍କଲେ ଦେମି ଯେ ମକର। ଇ ସାନେ ଥିଲା ସରସୁ ତ ନେନା ଯେ ଆସବାର ଏକ କରିଦେବା। ବେଡ଼ି, ମୁଇଁ ଏକା ଖୁଜଖୁଜିଆ ଥିଲି ନା, ତୁଇ ଖୁଜଖୁଜିଆ ନି ଥିନା? ମୁଇଁ କାଁ ଖୁଜଖୁଜିଆ ଥିଲି? ମୁଇଁ ଖାଲି ଖୁଜଖୁଜିଆ ଥିଲି ନା କାଁ? ତୁଇ ବି ସେ ଡକ୍ଟର ଘର ଲେମ୍ବୁ ଚୋରିଥିନୁ ସୋର ଅଛେ। ତୋର ଗୋଡ଼ ଦିଟାକେ ଧରି କରି ଘିଚି ଦେଲି ଯେ। ମା, ମୋର୍ ଫାରା ଗୋଟେ ଚିରି ହେଇଗଲା। ଲାଲ ଫାରା ଗୋଟେ। ଆରେ ଇ ଭାବଥିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଆରେ ବଡ଼ା ଦିନୁ ତମର ଦେଖା ହେଲା। ଏ ଭାବଥିଲେ ଲାଭ ହେସି ସାଙ୍ଗ ମୋର୍ କୁରେ ଫୁଲ। ଭାବଥିଲେ ଲାଭ ହେସି ସାଙ୍ଗ ମୋର୍ କୁରେ ଫୁଲ। ଆରେ ବଡ଼ା ଦିନୁ ତମର ଦେଖା ହେଲା ସଜନୀ ହୋ, ସଜନୀ ହୋ। ଏ ସାଙ୍ଗ ବନେ ହେଲା ଏଲୋ ମକର ହୋ, ସଜନୀ ହୋ, ସାଙ୍ଗ ବନେ ହେଲା ଏଲୋ। ଏ ମକରା, ଏ ଛୁଆ ଦିନର କୁଡ଼ି କାଞ୍ଚି ଖେଲର କଥା ମନୁ କେ ଗଲ ଭୁଲି ମୋର୍ ମକର ହୋ, ଆହା ମୋର୍ ସାଙ୍ଗ ଟୁଲି। ଆରେ ମୁଡ଼େ ବୁହି ମୁହିଁ ପଖାଲ ନେଇ ଦେଉଥିଲ, ଗଲେ ମୁଇଁ ହଲ୍ ଧରି, ମୋର ମକର ହୋ ତୁଇଲକେ ରାନ୍ଧି କରି। ଆରେ ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର କଲ। ସଜନୀ ହୋ, ସଜନୀ ହୋ, ଏ ସାଙ୍ଗ ବନେ ହେଲା ଏଲୋ, ମକର ହୋ, ସଜନୀ ହୋ, ଏ ସାଙ୍ଗ ବନେ ହେଲା ଏଲୋ। ଆୟୋ ବିନ୍ଦୁ। ଇ ମକର। କେତେ ଦିନ ପରେ ତମର ମୋର ଭେଟ ସାକ୍ଷାତ ଆଜି। ଯେ କମ ସେ କମ ଆସଲେ ଯେ ଫୋନ ଫାନ ତ କରି କରି ଆସବାର କଥା, ମକର ଘରେ। ନମ୍ବର ତ ଲାଗବାର ନାଇଁ, ଆର୍ ଫୋନ ଫାନ କରି ଆସବାର କଥା। ମୋର ନମ୍ବର ସିନା ନାଇଁ ଲାଗବାର। ଆମ ଘରେ ତିନି ତିନିଟା ମୋବାଇଲ ଏବେ ହେଇଗଲାନ। ତମର ଘରର ଗୁସିଆର ନମ୍ବର ନି ଚେଞ୍ଜ, ଆଗବାର ଜିରୋ ଲଗାସ କେଁ? ହଁ, ହଁ, ହଁ। ବୋଇଲେ ଗଗଷ୍ଟ ରହେସନ୍। 105 କାଣା ଗୁଟେ ଅଛେ ଯେ। ଜିରୋ ଆଗାଡ଼େ ଲାଗ୍ସି ନା। କାଁ ଯେ ମୋବାଇଲ ରଖିଛ ଆର୍ ଫୋନ ଫୋନା କରି କଥା ହଉଛ ଯେ ଭଗବାନ ଜାନବା। କାଁ ହେଲା ଯେ? ଯେତେ ରିଙ୍ଗ ହେଇଛେ ଖାଲି ଡ୍ର, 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 ଉଠାଲେ ତ ହେବା। ଯେ ଆମର ନନୀର ତି ନାଇଁ କରିତି ତ? ଛି ରେ, ସୁଇଚ ଅଫ୍ ବତାଲା। ହେବା। ଯେ ସତ୍ କରି କହ ମକର, ଏତେ ରାତି ତମେ କେନ୍ତା ଆସିଲ? ହଁ, ଦେଖ ଗୋ। କହମା କେଁ? ଯେ ତାଙ୍କ ଘରେ କେନ୍ କେନ୍ ଅଛନ୍ ପଚରେ ଦେଖ। ତମର ମକର ଖାଲି କାମ ପଡ଼ଲେ ଆମ ଘରକେ ଆସନ୍। ଗଲା ଥର ଆସିଥିଲେ ଯେ ତାଙ୍କର ବାବୁକେ ଚୂଡ଼ାକରଣ କଲା କଲା? ହଏ, ବାଲ କଟା। ବାଲ କଟା କଲାକେ କହି ଆସିଥିଲେ, ହେତେ ଦିନ ପରେ ଆଜି ଆସିଛନ୍। ଏତେ ଏତେ ଶିକାର ଗଦେ ଦେଇଥିନି। ନାଇଁ, ନାଇଁ, ଦେଇଥିଲୁ ମା, ଦେଇଥିଲୁ। ଯେ ଇଥର କାଏଁ କାମ ପଡ଼ଲା? ଯେ ତମେ ଯଦି କିଛି କଥା ନାଇଁ କହ ବେଲେ ଗୁଟେ କଥା କହମା। ମା, କାଏଁ କଥା ନା? ନାଇଁ, ପଚରେ ଦେ, ପଚରେ ଦେ। ଯେ ତମର ଘରେ କିଏ କିଏ ଅଛନ୍? ତମେ ଜାଣିଛ ଯେ ମୋର୍ ନନ୍ଦ ସିବା କିଏ ନାଇଁ ରହନ୍। ନନ୍ଦ ତ ଶୁଇବାର ଲୋକ୍ ଶୁଇଛନ୍। ମୁଇଁ ଜଣେ ଲୋକ୍ ଇହାଦେ ଅଛି। ମା, ତମର ନନୀ ମରିଗଲା କେନ୍ତା ସେ ବଏଲେ? କିଏ କହିଲେ? ଯା, ରାଧାକର ନନୀ ମରିଗଲା ବଏଲା କେତରେ ମକର, ଆମେ ଇ ପଡ଼ାର ଲୋକ୍। ଇ ଗୁଟେ ପଡ଼ା ଲୋକ୍ କହେଲେ, ଆର୍ ଇ ପଡ଼ା ଲୋକ୍ ବସିଥିଲା ଆର୍ ପଲାଲେ, ଲାଇଟ୍ ପଲାଲା। ଇଆଡ଼େ ବି କହେଲେ, ଏ ଲୋକ୍, ଏ ଲୋକ୍। ମରିଗଲା ବଏଲେ? ଯା, ରାଧା ନନୀ ମରିଗଲା, ମରିଗଲା ବଏଲା କେରେ। ବନେ ହେଲା, ବନେ ହେଲା ବଏଲେ ନାଇଁ କେ? ବନେ ହେଲା, ବନେ ହେଲା ବଏଲା କେ ମୋର୍ ଜୀବନ ସୁହାନେ ଗଲା ଯେ ମୁଇଁ। ସେ ଲୋକ୍ ବି କହେଲେ? ହଏ। ବୋଇଲେ ମାଗି ଆସିଥିଲେ ତାଙ୍କର ଲାଗି, ନାଇଁ ଦେ, ମୁଟା ସୁଟା ଲୋକ୍ ହେଲେ ମୋର୍ ନନ୍ଦ ପସନ୍ଦ କରବାକେ ଚାହାନ୍ତି। ନାଇଁ ବଏଲା କେ ହେଟା ଅହଙ୍କାର ଦି କହିବେ। ଏନ୍ତା ମରିଗଲା ବଏଲା କେରେ ମକର ମୋର୍ ଜୀବନ ସୁହାନେ ଗଲା ଯେ ଚଉଲଡ଼େ ଟଙ୍କା 10ଟା, କପଡ଼ା ହାତେ, ଆର୍ ବଏଲର ପଟେ ଆଣିଛ। ଆଗ ଭାଇ ଖାଇ, ଯେବେ ଦେଖିବ ଦୁଇ ନୟନ। ହଁ, ତେବେ କହିବ ଗୁରୁ ବଚନେ। ଆଚ୍ଛା, ଆଚ୍ଛା। ହେନ୍ତା ହେଲେ ଜୀବନ ଥିବା ନାଇଁ। ଅଛନ୍, ହେନ୍ତା କେନ୍ତା କହିଲେ, ରାଗେ ରିସ୍ମେ ଲୋକ୍ କହିବେ। ବଲବ ଗୋ ପରା ଲୋକ୍ ମରିଗଲା ବଏଲା କେ ଦେଖୁନ୍ ଦଶା ତି ସରେ ଥିଲା ନା। ସତ୍ କରି କହ, କାଁ ହେଲା ଯେ ଆସିଛ? କହମା କେଁ? ହଁ। ଆଗୋ ଇ ଦୂତିକା ବଇଲା ଶୁଣଲ ସହି, ଗୁପତର କଥା ଏ କହୁଛି ମୁହିଁ। ଇ ମା କଲେ କଲେ କହ ମୋର୍ କାନ୍ତଲେ ଗାଏ କହ। ଆଗୋ ମତେ ପଠେଇଛ ନନ୍ଦ ନନ୍ଦନ। ସେ ପିଲା? ଓଏ। ସେ ପିଲା ପରେ ଛୁଆ ଅଛନ୍ ନା? ଇ ତୁମ ଠାରେ ତାଙ୍କର ଫଲିଛି ମନ, ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ ସଜନୀ ରେ ସଜନୀ। କିଏ ମୁଇଁ? ହଏ। ବେସରମି। ଦେଖ ତ ପ୍ରିୟ ଭାଗ୍ୟ ଥିଲା ତୋର ରେ। କଥା କେନ୍ତା କହି ଆସିଛନ୍ ଦେଖୁଛ? ଦେଖ, ମୁଇଁ ଖରାପ କଥା କହେନି। ଏ ମା, ଯେନ୍ଟା ଚଲିଛେ ସଂସାର, ହେଟା ତ କହେଲା ନା। କେବେ ହେଲେ ତମର ତୁଣ୍ଡରେ ଭଲ୍ କଥା ଟିକେ କହିତ। ହଏ ଗୋ, ଇଟା ଖରାପ କଥା ହେ କେ ମା? ମୋର୍ ମକର ସାଙ୍ଗ ଆସିଲେ ଯେ ମୁଇଁ ଭଲ୍ କଥା ପଦେ ହେମା ରେ ବୋଲୁଛେ। କିଏ ନନ୍ଦ ନନ୍ଦନ ପରେ କହି ପଠେଇଛନ୍ ଯେ ଭାଇ ଖାଇ ମତେ କହି ଆସିଛନ୍। ମେ ପର ଢେଲି ଆଖି। ଏ ଖବରଦାର ଥିବା, ମତେ ଢେଲି ଆଖି ନେ ବୋଲୁ, ତୋର ବାରି। ତୋର ବାରି ଇଡ଼କିଡ଼ି ଆଖି ନେଇ ସେ। ହଏ, ଇ ଗାଁର ଲୋକକେ ପଚର, ମତେ ଦେଖି କରି ଆଣିଛନ୍। ମା ରାଧା କେନ୍ତା ଦିଶନ୍ ଗୋ ବୋଲିକରି ପଚର ମତେ। ମା ରାଧାର ଆଖି ଗୁଟେ ଗୋ ପଦ୍ମ ଆଖି ବୋଲସନ୍। ଇଟା କେନ୍ ଗାଁ ନ? କଠୁପାଲି। ଦେଖ ଗୋ, କଠୁମାଲର ପଦ୍ମ ଆଖି। ଡୁଣି ଦିଛେ, ସକାଲେ ଗିଜରି କରି ଫୁଟବା, ତାର ସଙ୍ଗେ ହାକି କରି ଟଲବ। ହାକି କରି ଟଲବ। ପଦ୍ମ ଆଖି ପରେ ପଦ୍ମ ଆଖି। ଯାହାର ଯଦି ଇଡ଼କି ଇଡ଼କି ଅଛି, ଓହୋ। ଫୁଲି ଫୁସ୍କା ଯଦି ହେଲା, ପୋଟ ରୋଟ କରି ଫୁଟି ଯାସି। ଆର୍ ଲାଇଟ୍ ବନ୍ଦ କର, ଆର୍ ମୋର୍ ଆଁଖ୍ କେ, ମୋର୍ ଆଁଖ୍ କେ ଦେଖ, ମୋର୍ ଆଁଖ୍ କେ ନିଜେ ଦେଖ। ନାଇଁ ଦେଖବାର୍, ଦେଖ। ଦେଖ, ଆମର କଠୁମାହାଲ ଲୋକ୍ କେ ସମସ୍ତେ ଦେଖି ପକ। ମେ ପର ସରମଲି ସରକାରୀ ରାଜା ଖଡ଼ିଆର ଭରକା କେ ଦେଖ। ହଁ, ମୁଇଁ ବେଲେ ଖାଲି ଭରକା। ତାର ସଙ୍ଗେ ଚୁଟି ହେଲାଟା କେନ୍ତି ନା ହେଲେ ମତେ ସତ୍ କଥା। ଦେଖ ନୁ ମା। ସବୁଦିନ ଖାଲି ମତେ ଭରକା। ମୁଇଁ କେନ୍ତା କରି ଭରକା? ହେ ଛିରେ ମା, ନାଇଁ କ କାନୁର କଥା କେ। ଲୋକ୍ ମୁନୁଷ୍ କାଜେ ତରସି ଯାଉଛନ୍। ଛି। କେତେ ବେଲ। ହେ ଛିରେ ମା, ନାଇଁ କ କାନୁର କଥା କେ। ଭଞ୍ଜା ମୋର ଶ୍ରୀପତି, ଭଞ୍ଜା ମୋର ଶ୍ରୀପତି, 5 ବରଷର ପିଲାଟେ। ଭଗବାନ କସମ, ଏଡ଼କି ନେ ନା, ଇଟା 5 ବର୍ଷ। ଏତେ ଡଙ୍ଗଲ। ଏତେ ଡଙ୍ଗଲ ବୋ। ଚୁପ୍। ତାର ବୁଆର ଦିନେ ଏଡ଼କି ଏଡ଼କି ପିଲା ଛୁଆ ହେବାଟା ଦେଖିଛ? ଏଡ଼କି ଏଡ଼କି କା? ହେନ୍ତି ବୋଲଛନ୍ କେଁ? ଏଡ଼କି ଏଡ଼କି ଯଦି ପିଲା ଛୁଆ ହେଲେ ତ ମାନେ ମୂଷା ପିଲା ବାରି ଆଗ ବାଟ ଘମଲା ଗୁଟେ ସେ ରଖି ଦେଇଥିବାଟା। କଲେ ଘମଲେ। ଛି, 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 ଛି। କଥାର କଥଲି କେ ମୋର୍ ଭଞ୍ଜା କେ 5 କି 6 ବର୍ଷ, 7 ବର୍ଷ ହଉଛି କି 8 ବର୍ଷ ହଉଛି। ହେ ପିଲା ଏନ୍ତା କଥା ଶିଖବେ ଯେ ତମକୁ ପଠେଇଛନ୍? ଜୁଆନ ହେଲାନ। ଆଗୋ ଭଞ୍ଜା ମୋର ଶ୍ରୀପତି, ଭଞ୍ଜା ମୋର ଶ୍ରୀପତି, 5 ବରଷର ପିଲାଟେ। ହେ ଛିରେ ମା, ନାଇଁ କ କାନୁର କଥା କେ। ଛିରେ ମା, ନାଇଁ କ କାନୁର କଥା କେ। ହେ ଦେଖିଥିଲି କାଲିର୍ ମୁଇଁ ଖେଲୁଥିଲେ ସୁକା ଭୁଇଁ। ଦେଖିଥିଲି କାଲିର୍ ମୁଇଁ ଖେଲୁଥିଲା ସୁକା। ଜାନତ ମାଇ କିଣା ବାରି ହେଲେ ନାଇଁ, ପିଲା ସୁକା ଭୁଇଁତି ଖେଲୁଛେ, ପେନ୍ ଗୁଟେ ଟିନ୍ ଡାଲି ଦେସି ବଲଥିତା। ଆର୍ ପଚ୍ ପଚେ କରି ଖେଲିଥିତା ବବନ୍ତା। ଆରେ, ରାମର କଥା। ଅନିଆ ବି କରବାରଟା। ହେଁ? ଏ ମା, ଏ ମା। ରାଧା କୃଷ୍ଣଙ୍କର ମିଲନ ସମୟରେ କହମି ହେଲା, ଇଟା ପ୍ରଶ୍ନର ଉତ୍ତର ଟାଇମ୍ ନୁହେଁ ସେ। ଆମର ଦାଦା ଜଣେ ପଚରେଛନ୍, ହୋ, ହୋ। ରାମଚନ୍ଦ୍ରଙ୍କର କଠୋର ବିଷୟରେ। ଆଚ୍ଛା। ତାଙ୍କର ପାଦୁକା। ହଁ, ହଁ। ଆଗୋ ଦେଖିଥିଲି କାଲିର୍ ମୁଇଁ ଖେଲୁଥିଲେ ସୁକା ଭୁଇଁ। କିଏ ଶିଖାଲା ଇ ଚଲନ, ଲାଜ ସରମ ନାହିଁ ଟିକେ। କିଏ ଶିଖାଲା ଇ ଚଲନ, ଲାଜ ସରମ ନାହିଁ ଟିକେ। ଛିରେ ମା, ନାଇଁ କ କାନୁର କଥା କେ। ଛିରେ ମା, ନାଇଁ କ କାନୁର କଥା କେ। ଆମେ ଦୁଇ ଲୋକ। ଯଦି ସେ ପିଲା ମତେ ଦେଖିକରି ପସନ୍ଦ କରିଛନ୍, ହଁ। ଭାଗ୍ୟର ଲିଖନ କେ କରିବ ଆନି? ସ୍ତ୍ରୀ ମାୟା ବଢ଼େ ପାନି, ଓହୋ। ସ୍ୱୟଂ ବ୍ରହ୍ମା ବି ନି ପାରଲେ ଜାନି। ଜାଣି। ମାତା ପିତା ଯୁକ୍ତ କାଲେ ବିହି ଲେଖିଛନ୍ତି କପାଲେ। ଯାହାର କର୍ମ ଭାଗ୍ୟରେ ଯାହା ଲେଖା ହେଇଛି, ଆଚ୍ଛା, ଆଚ୍ଛା, ଆଚ୍ଛା। ତାହା ଘଟି କରି ହିଁ ରହେବା। ତ ଯଦି ସେ ପିଲା ମତେ ପସନ୍ଦ କରିଛନ୍, ହଁ। ବୋଇଲେ ସେ ପିଲାକେ କହେବ, ହଁ। ତମର ମାଇ ଘରେ ଚାରଟା ଦିଗେ 16ଟା ତାଲା ଦେଇଛନ୍। 16ଟା? ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ତମର ମାଇକେ ଜଗି କରି ରହେସନ୍। ଆଚ୍ଛା, ଆଚ୍ଛା। 16ଟା ତାଲାକେ ସେ ପିଲା ଯଦି ଗୁଟେ ଚାବି ନ ଖୁଲବେ, ବୋଇଲେ ମୋର ଘରକେ ପଶି ପାରବେ। ଇ କଥାବାର୍ତ୍ତା ଯାଇକରି ସେ ନଟ ନାଗରକେ କହେବ। ତମେ ନାଇଁ ଯ। କାଣା, କାଣା? ନାଇଁ, ସେ ଆମର ଦୁଇ ଲୋକର କଥା। ତମେ କିଛି ଖାଇକରି ଆସିଛ କେଲେ? ନାଇଁ ମା। ଦାନା ନାଇଁ ଖାଇବାର ସକାଲୁ। ଗୁଟେ ଟାଇମ୍ ଖାଇଲି ରସ୍ ଲଡୁ ଆରୁ। ଇ କଥାବାର୍ତ୍ତା ସେ ପିଲାକେ କହେବ। ଦେଖମା ସେ ପିଲା କେନ୍ତା ଦିସନ୍ କାଣା ଯେ। ନାଇଁ ଯ। ହଁ। ନାଇଁ ଯ। ନାଇଁ। ଆଗୋ ଇ ଦୁତିକା ବୋଇଲେ ଯାଉଛି ମୁହିଁ, ମୋ ବୋଲ ଶୁନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଗରା ବାଟେ ତତେ ମାରୁହା ପର ମାଗିଯିବେ ବୁଢ଼ା ହୁଣାର। ଆଗୋ ମୟି ଦୂତୀ ପରବେଶ କୃଷ୍ଣ ପାଶର ଯେ। ଦକ୍ଷିଣ ଯଶୋଦା ସୁତ ପଚାରନ୍ତି ସଇ କି ବୋଇଲେ ରେ ଦୂତିକା ମୋର ସଜନୀ ଗୋ। ବୁଝାଇ କହ ମୋହନ ଗୋ ସଜନୀ। ଆଗୋ ଦୂତୀ। ଇଟା ମାଡ଼ ବଲି, ଇ ମାଡ଼ ଖାଏଲି କେଁ ପିଲାରେ। ଏ ମା ଗୋ। ତୋର ମା ବଜାର ଯାଇଛେ। ମକେ ଭଜିଆ ଭୁଜି ଆନିଦେବା। ହଏ। ଇଟା କଥା ବଲି, ଇ କଥା କଲା କେଁ ପିଲାରେ। ଏ ଲୋକ ବାକରେ, ଇ ମୋର ଜୀବନ ଇ ବାଦି ଯାଉଛେ ବାବୁ ଗୋ। ଦୂତୀ ଗୋ। ଓ! ହଁ, ଇଟା ପରେ କାନ୍ଦୁଛ। ନାଇଁ ଗୋ, ତମର ଚେହେରା ଟିକେ ଦେଖୁ ଗୋ। ଇ ତମେ ଯେନ୍ ଆଁଠି ଆଁଠି କାନ୍ଦୁଛ ଯେ ତମର ଆଁଖିରୁ ଇ ପାଣି ବୁନ୍ଧେ କେଲେ ଫିକା। ଇଟା ଗୁଟେ ଭକୁଆଟା ଏ। ହଁ, ମୁଇଁ ଭକୁଆ, ନଲକୁଆ ଏ। ଯେନ୍ ଦିନୁ ଖରା ମାସ ହେଲା, ସେ ଦିନୁ ମୋର୍ ଦେହେତି ନଲ୍, ବନ୍ଧ, ସହର ଶୁଖି ଯାଉଛେ। ଆରେ ମାନେ ଲୋକର୍ ତେ ପେନ୍ ବାହାରବା। ଭକୁଆଟା। ପେନ୍ ନାଇଁ ବାହାରବା, ସେ କାଁଟା ବାହାରବା? ମତେ ଡକ୍ଟର ମନା କରିଛେ। କେନ୍ ଡକ୍ଟର? ଡକ୍ଟର ମନା କରିଛେ। ଏ ଡକ୍ଟର ମାନେ କେଁ ଗୋ, କାଲି ଡକ୍ଟର ବୋଲୁଛେ। ଏ ବୁଆ, ଇ କଥା କହେଲେ ଆର୍ ହାତେ ପଲାବା। କଲା ଜିନିଷ୍ କେ ଡକ୍ଟର ମନା କରବା। ଇ କଥା ଯଦି କହେମି ବେଲେ ହାତେ ପଲାବା, ୟୁଟ୍ୟୁବ ଦେଖବୁ। ଏତେ ଶୁଣ ତ, ତୁମର ମାଇ ଘରକେ ଗନି ଯେ ନିଷ୍ପତ୍ତି ନି ବଏଲେ ଗୋ ବାବୁ। କାଁ ବଏଲେ ଗୋ ଧନ? ମାଗୋ, କେତେ ଜୁହାର ବିହାର, କେତେ ଗୁଲଗୁଲା କରି କହି ଦେଖିନି ଗୋ। ନାଇଁ ବଏଲେ? ନାଇଁ ବଏଲେ, ପଚର ହା ଦେ ଆମ ବଡ଼ ମା। ଯେ କାଣା କହିଛନ୍? ଆର୍ ବଏଲେ ଯେ ବାବୁ, ନଥିବ ସୂରୁଜ, ନଥିବ ଚନ୍ଦ୍ର, ଶୁଖି ଯାଇଥିବ ସପ୍ତ ସାଗର, ସେଇ ସମୟରେ ଆସିବେ ସେ ଚକ୍ରଧର। ଇ କଥା କହେଲେ? ଇ କଥା କହେଲେ। ତାପରେ ଚାରିଦିଗେ 16ଟା ତାଲା ମରା ହେଇଛେ, ଆର୍ ଚାରଟା ଜଗୁଆଲ ଅଛନ୍, ସିକ୍ୟୁରିଟି ଗାର୍ଡ, ୱାଚମ୍ୟାନ, ଜେଡ଼େ ଜେଡ଼େଟା ଯେ ଗୋ ମା ନାଇଁ କହ ଗୋ ବୁଆ, ଖାଲି ଖେଇ ଖେଇ କରି ପରିଛନ୍ ନ। ତାକର ଗାର୍ଡ ମାନେ। ହଁ, ତାକର ଗାର୍ଡ ମାନେ। ବୋଲେ ମତେ ଆର୍ କାଁ ବଏଲେ ଜାନସ? ହଁ। ସେ ପିଲା ତ ଏଡ଼କି ଅଛେ, ଛୋଟଟା ଏ, ଖେଲୁଥିଲା। ଯେନେ କହିଦି ତ ବଡ଼ ହେଲେ ନ ବୋଲି। ହଁ, ଏଡ଼କି ଅଛେ ବଏଲା କା ହାତ କେ ଚକ୍ କରି ମାରିଦେଲା। ନାଇଁ କହଲା, କହଲା। ସତେ ଗୋ? ଆଗ ଦୂତିକା ବୋଇଲେ ଶୁଣ କହ୍ନେଇ, ଅନେକ ପ୍ରକାରେ କହିଲି ମୁହିଁ। ସେମାନେ କାଁ ବଏଲେ? ଆଗ ସେ ବୋଇଲା କୃଷ୍ଣ ଆମ ଭଣଜା। ତମେ କାଁ ବଏଲ? ଇ ମୁଁ ବୋଇଲି ବସୁଦେବ ତନୁଜା, ବୋଇଲା ପର ପୁରୁଷ। ଆଗ କହିଲି ତ୍ରେତୟା ଦ୍ୱାପର ଚରିତ୍ର ମୋହନ ଗୋ ମୋହନ, ତୁମେ କରିଥିଲ କେଉଁ ଦୋଷ ଗୋ ମୋହନ? ଆଗ କୂପେ ନ ବୋଇଲା ବାଲୁତ ଶିଶ, ସେ କାହୁଁ ଜାଣିବ ଶୃଙ୍ଗାର ରସ। ମତେ ଛୋଟଟା ବଏଲେ। ଏଡ଼କି ଅଛେ ବଏଲା ଗୋ। ପିଛେଟା ବଏଲେ। ଆଗ ତୁମର ବୁଦ୍ଧି ବାଟ କର ନନ୍ଦର ଚାଟ। ଆଗ ଇ ତୁମର ବୁଦ୍ଧି ବାଟ କର ନନ୍ଦର ଚାଟ। ସୁନା ପିଲା। ଶୁନା ଯାଉଛି ମୋର ସଦନ। ଦୂତୀ ମୁଖ ଶୁଣି ପୀତବାସ ବୋଲନ୍ତି ନିଜେ ଜିବି ରାଧା ପାଶ। ଦୂତିକା ଚଲିଲେ ନିଜ ସଦନ, ମୋର କାହ୍ନୁ ନିଜ ସଦନ।